ହ୍ୟାଲୋ ଫ୍ରେଣ୍ଡସ୍, ତମେମାନେ ସବୁ କେନ୍ତା ଅଛ? ଆମେମାନେ ସଭେ ଭଲ୍ ଅଛୁଁ। ମୁଇଁ ନା ଆଜି ମୋର୍ ଛୋଟ୍ ଝି ସାରାର ନା ଗୁଟେ ଭିଡିଓଟେ ଦେଖାମି। ମୁଇଁ ସବୁବେଲେ ଭାବସିଁ କି ମୋର୍ ଫାଉଣ୍ଡେସନ୍ ସରୁଛେ କେନ୍ତା, ମୁଇଁ ତ ଫାଉଣ୍ଡେସନ୍ ଲଗାବାର୍ ନାଇଁ, କାହିଁ ଯିବାର୍ ନାଇଁ। ମତେ ନା ଦୁଇପହରେ ଶୁଏଇ ଦେସି ଟୁକେଲ୍, ମାନେ ଆମେ ଦୁହି ମା ଝି ଶୁଇସୁଁ, ତାର୍ ପରେ ଇ କିନି ଟିକେ ବାହାରସି, ବେସିନ୍ ନିକେ ଯାଏସି। ଏ ଦେଖ, ଫାଉଣ୍ଡେସନ୍ ମାରି ଦେଇଛେ ମୁହେଁ, ଏଟା ବ୍ଲେଣ୍ଡ କରୁଛେ ଦେଖ। ମୁଇଁ ଯେ ସବୁବେଲେ ଭାବୁଛେଁ ମୋର୍ ଫାଉଣ୍ଡେସନ୍ କମି କେନ୍ତା ଯାଉଛେ, ସବୁଦିନ୍ ବୋଧେ ଇଟା କରୁଛେ। ଆଜି ମୁଇଁ ଦେଖଲି ତାକେ, ରହ ତ ଚେତିଥିସି ଟିକେ କାଣା କରସି ଦୁଇପହରେ ଯାଇକରି। ଦେଖ, ଇଟା ଡ୍ରେସିଂ ଟେବୁଲ୍ରେ ବି ନାଇଁ, ବେଡରୁମ୍ରେ ନାଇଁ, ଇଟା ବାଥରୁମ୍ର ବେସିନ୍ ପାଖେ ଯାଇକରି ଆର୍ ଚେୟାର ଲଗେଇକରି ଇଟା ଫାଉଣ୍ଡେସନ୍ ମାଖଲା, ପାଉଡର ମାଖଲା, ଯେନ୍ କୁରି ହଉଛେ ଦେଖ। ଲାଷ୍ଟ ମୋମେଣ୍ଟଟା ଟିକେ ଦେଖବ, ଟିକେ ଖାଲି ଭିଡିଓ ଥି ବନି ରହ, ଟିକେ ଲାଷ୍ଟ ମୋମେଣ୍ଟଟା ଦେଖବ। ଏଟା କୁରି ହେଲା, ହେଲା। ତାର୍ ପରେ ଦେଖ, ଦେଖ, ଦେଖ। ତାର୍ ପରେ ଇଟା ଆଇଲାଇନର୍ ନେଇକରି ଯାଇଛେ, ଆଇଲାଇନର୍ ମାଖବା। ଦେଖ, ଇଟା ଆଇଲାଇନର୍ ଥି ସେ ଟିକା ଦେଇ ହଉଛେ, ଟିକଲି ବନେଇ ହଉଛେ, ହେଲା। ସେ ନାଇଁ ଜାନେ ବିଲକୁଲ କି ମୁଇଁ ଲୁକି କରି ତାର୍ ଭିଡିଓ ବନଉଛେଁ ବୋଲିକରି, ବିଲକୁଲ ବି ଜାନି ନାଇଁ ସେ, ହେଲା। ଏଟା କଲା, ଦେଖ, ଭଲ୍ ନାଇଁ ଦିଖବାର୍ କହୁଛେ, ଭଲ୍ ନାଇଁ ଦିଖବାର୍ କହୁଛେ। ଏଟା କପଡ଼ା ରଖିନି ବେଲେ ତାର୍ ଫ୍ରକ୍କେ ଟେକି କରି ମିଟାଲାନ ହେ, ଦେଖ, ହେଲା। ଫେର୍ ହେଟା ବାହାର କରୁଛେ, କାଣା ବାହାର କଲା ଗା? ମେକଅପ୍ ସାମାନ ମାନେ ନେଇକରି ଯାଇଛେ। ଏଟା ଆଇଲାଇନର୍ ଥି ଟିକା ମାଖି ଦେଖଲା ନାଇଁ ହେଲା ବେଲେ କାଣା ପେନସିଲ୍ କି କାଜଲ ନେଇକରି ଯାଇଛେ, ଫେର୍ ଟିକା ମାଖଲା। ହଁ, ଏଛେନ୍ ଭଲ୍ ଲାଗୁଛେ, ସ୍ମାଇଲ୍ ଦେଇଛେ ବେଲେ ତାର୍ ମାନେ ଭଲ୍ ଲାଗୁଛେ। ତାର୍ ଷ୍ଟାଇଲ୍ ଦେଖ। ନାଇଁ, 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 ଇଟା ବି ଭଲ୍ ନାଇଁ ଲାଗଲା ବୋଧେ, ମିଟଉଛେ। ମିଟଉଛେ। ତାରପରେ ଫେର୍ ଇଟା 3 ନମ୍ବର ଥର, 3 ନମ୍ବର ଥର ମାଖଲାନ ଟିକା। ହଁ, ଦେଖୁଁ ଏଛେନ୍ ଭଲ୍ ଲାଗିଛେ କି ନାଇଁ ଯେ। ଏ ମା, ଇଟା ବି ମିଟେଇ ଦେଲାନ, କପଡ଼ାର ସତ୍ୟାନାଶ କରିଦେଲାନ। ତିନ୍ ଥର ମାଖଲାନ, ତିନ୍ ଥର ମାଖଲାନ। ଇଟା 4 ନମ୍ବର ଥର ଟ୍ରାଏଲ୍ କରୁଛି ର। ଆଦି ଦେଖି ପକାଲା, ଦେଖ, ଏଛେନ୍ ରିଆକ୍ସନ୍ ଦେଖ, ଇଥିର୍ ଲାଗି ଟାକି ତ କହୁଥିଲି। ଆଦି ଦେଖି ପକାଲା ମତେ, ହେଲା। ଆଦି କେନ୍ତା ଲୁଚିଛେ ଦେଖ, କାଏଁ ଯେ ସବୁବେଲେ ମୁଇଁ କହେସି, କାହିଁ କିଏ ନେଇଛେ କି ମେକଅପ୍ ସାମାନ, କିଏ ଇନ ମୋର୍ ଫାଉଣ୍ଡେସନ୍ କେନ୍ତା ଖତମ୍ ହେଲା, ମୁଇଁ ନାଇଁ ଜାନି, ମୁଇଁ ନାଇଁ ଜାନି। ଆଦି ଦେଖ, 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 ତାର୍ ରିଆକ୍ସନ୍ ଦେଖ।